କାରଣ ଆପଣମାନେ ଜାନିଛନ୍, ଗୁଟେ ସିମ୍ପଲ ବେଲୁନକେ ନେଇକି ବି ଆମେ ବହୁତ କିଛି ଶିଖି ପାରମା। କ୍ଲାସ ଷ୍ଟାର୍ଟ କରବାର ଆଗରୁ ସବୁ ଛୁଆକେ ପାଖକେ ଡାକି ଆନିକି ବେଲୁନ ଗୁଟେରେ ବିଭିନ୍ନ ଟାଇପର ଗାର ମାନେ ଦେଇ ବସଲେ। ଛୁଆମାନେ ପୁରା ଆଶ୍ଚର୍ଯ୍ୟ ହେଇ ଦେଖୁଛନ୍ ଯେ ସାର୍ କାଣା କରୁଛନ୍। ଦେନ୍ ମୁଇଁ ତାଙ୍କୁ କିଛି ବେସିକ ଜିନିଷ ବତାଲି। ଛୋଟ ଛୋଟ ପିସ୍ କାଗଜ ମାନେ କାଟିକି ଗାର ମାନଙ୍କୁ କାଏଁ ନା କହେସନ୍ ଲେଖିକି ଦେଇଦେଲି। ଦେନ୍ ସବୁ ଛୁଆକୁ ପିସଟେ ପିସଟେ ବେଲୁନ ବାଣ୍ଟିକି କହିଲି କି ବେଲୁନକେ ଫୁଲ, ଆଉ ମୁଇଁ ଯେନ୍ତା ବନେଇଛେଁ ସେମ୍ ହେନ୍ତା ହିଁ ବନ। ସବକର ବେଲୁନ ତ ଫୁଲି ଗଲା, ହେଲେ ଆମର ଚାଟିର ବେଲୁନ ବୁପୁରି ଫୁକି ଫୁକି ଅଥା ହେଇଗଲାନ ପଛେ ବେଲୁନ ନି ଫୁଲବା ନାଇକେ। ଦେନ୍ ସବକର ବେଲୁନ ରେଡି ହେଇଗଲା। ଦେନ୍ ମୁଇଁ ତାଙ୍କୁ ଯାହା ବି ଡେମୋ ଦେଖେଇଥିଲି, ସେମାନେ ସେ ଅନୁସାରେ ଗାର କାଟି ବସଲେ। ଯେନ୍ତା ଆମର ବାବୁର ଗାର କଟା ରେଡି ହେଇଗଲା, ଉସତ ଦେଖ ତ ଡେଗି ନାଚି ପକାଲାନ ପୁରା। ଏତ୍କି ଭିତରେ କିଏ ଯଦି ଟପିକ ଗେସ୍ କରି ପାରଲେ କମେଣ୍ଟରେ ସିଓର ବତାବେ। ଦେନ୍ ମୁଇଁ ଯେନ୍ ଛୋଟ ଛୋଟ ଚିଟ୍ ଲେଖିକି ଦେଇଥିଲି, ସେତାକେ ଏମାନେ ସେହି ଜାଗାରେ ଫିକ୍ସ କଲେ। ଆଉ ମୁଇଁ ଗୁଟେ ଜିନିଷ ମାର୍କ କଲି ଯେ ଏନ୍ତା ଯଦି ଆମେ learning by doing, hands on activity ଦ୍ୱାରା ପଢ଼ଉଛୁ, ତ ଛୁଆମାନେ ପୁରା ଫୁଲି ଏନଗେଜ ହେଇକି ପଢୁଛନ୍। ଆରୁ ତାଙ୍କର ମୁଡେ ଏଇ ସବୁ କନସେପ୍ଟ ପୁରା କମ୍ପ୍ୟୁଟର ବାଲା ଫିଟ୍ ହେଇଯାଉଛେ। ଯେନ୍ତା ସମସ୍ତେ ବନେଇ ବନା ସାରଲେ, ତାରପରେ ମୁଇଁ ଏମାନକେ କହିଲି କି ତମେ ଯେନ୍ ଜିନିଷ ମାନେ ଏବେ ବନାଲ, ସେଟା ସବୁ ହେଲା ବିଷୁବ ରେଖା, କର୍କଟ କ୍ରାନ୍ତି, ମକର କ୍ରାନ୍ତି, ସୁମେରୁ ଆଉ କୁମେରୁ ବୃତ୍ତ। ଦେନ୍ ମୁଇଁ ତାଙ୍କର ବେଲୁନ ସାଙ୍ଗେ ଗ୍ଲୋବର କମ୍ପାରିଜନ କରିଦେଲି। ଦେନ୍ ମିଶିକି ସବୁ ଗ୍ଲୋବରେ ସେ ଜିନିଷ ମାନେ ଖୋଜଲୁ ଆମେ। ମରକଟ ବୋଲଛି। କାଣା ବୋଲଛି? ସେ ମକରାକେ ମରକଟ ବୋଲଛି।